ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କାଁ ବଏଲ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା ଗୋ, ତୁଇ କଥା ବୋଲି କଥା କହେସୁ ଗା ରେ ନାତି, ଇ ନାତି ବଲ। ହଏ ଗୋ, ମୋର୍ ନାତିର୍ ମିତାନ ଦିଶୁଛେ କିନି, ହେଥିର୍ ଲାଗି ନାତି ବଲଦେଲି। ହଏ ଗୋ। ମତେ ନାତି ବୋଲୁଛନ୍ ବୋ। ଏ ବା, ମୋର୍ ନାତିକେ ଦେଖବୁ ଯେ ଆର୍ ତୋତେ ଦେଖବୁ ତା, ମୋର୍ ନାତିର୍ ମୁହଁ ଝୁଲୁଛେ, ତୋତେ ଦେଖ। 80। ହେତିକୁନୁ ଖାଉଛେ ଦୂତୀ ବସି। ଆରେ ହେଇଛେ ବି କସି। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଇ ପରା ସପନ ଦେଖୁଛେ ଯେ ମତେ କହୁଛେ, ସପନ କେନ୍ତାଟା ଦେଖିଛୁ? ନାଇଁ, ନାଇଁ, ଦେଖିଛୁ କାଁ? କେନ୍ତାଟା ବୋଲୁଛୁ? ହଏ। ପିଲା, ସପନ ଟିକେ କହିଦେ ଯେନ୍ ମୁଇଁ ଶିଖେଇଥିନି। ଇଏ ମାଇ, ସପନ ଶିଖା ଶୁଖି ବି ହେସନ୍? ହଁ। ମୁଇଁ ନାଇଁ ଜାନିଥାଇ ମା, ତମର। ଆରେ, ଶିଖା ଶୁଖି, ତୁଇ ବି ଯିବୁ ବେଲବୁଡ଼ାକେ, ତତେ ବି ଶିଖାମି। ଯେ କହ ତ ସପନ କେନ୍ତାଟା ଯେ? ପିଲା। ମୁଇଁ ଯେତେରକେ ଦେଖିନି ସପନ, ହଁ। ଲାଲ ଦିଶୁଥାଏ ଗୋ। ଇଏ ମା ଗୋ, ବୋଲେ ବେଲ ବୁଡ଼ି ବୁଡ଼ି ଆଲା ବେଲକେ। ହଁ। ଆର୍ ତୁଇ? ମୁଇଁ? ହଏ। ମୁଇଁ ନି, ଆମର ମାଷ୍ଟର ଯେତେବେଲେ ଦେଖୁଥିଲା, ପୁରା ଧୁବଲା ଦିଶୁଥିଲା। ମୁଇଁ ଯେତେବେଲେ ଦେଖୁଥିନି, ହଁ। ଛିମ୍ କଲିଆ। ଚାଲ ମୁହାଁ ଥ ତ, ଇ ସପନ ମାନେ ଧୁବଲାଟା, ନିଲିଆଟା, କଲିଆଟା ଥିସି। ହଁ ଗୋ। ଅଣଗୋ ଥ ତ। ପଚର ହେଲେ ଆମ ମାଷ୍ଟରକେ। ଭଲ୍ ସପନ ଦେଖୁଛୁ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ତୋର ମୁହାଁ ବଦଲଛେ। ତାର ମୁହାଁ ଦେଖୁଛୁ, ବିପଦ ପଲା ଗେ, ଇଟା ସାଙ୍ଗେ ଆନିଛୁ, କୁଠେଇଛୁ, ମୋର୍ ଦେବେନ୍, ମୋର୍ ଦେବେନ୍ ବୋଲୁଛୁ ତୁଇ, ନାଇଁ? ତମେ ମତେ ଇମୋସନାଲ କରିଦଉଛ ଗୋ। ମତେ ବି ମୁସାଲ କରିଦଉଛୁ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହଏ, ହଏ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ଆର୍ ସପନର ସୁରାଖେ ଯମୁନା କୁଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ଆଗୋ ସପନର ସୁରାଖେ ଯମୁନା କୁଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ତାର୍ ନାଁଟା କହିପାରବୁ? ବହୁ ଟୁରି ଘରକେ ଯିମି, ଆଟର ଆଟର ଘିଚି ଆନମି ନା ରେ ବାବୁ। ଯଦି ମୁଇଁ ନାଁ ଗା ଜାନିଥିତି ବେଲେ ତମକୁ ଡାକିକରି ଏତ୍କି କଥା କହେତି କେଁ? ଯେ ତାର୍ ରୂପ ଗୁଣ ବତେଇ ପାରବୁ? ଆଗୋ ସପନର ସୁରାଖେ ଯମୁନା କୁଲା ଗୋ, ଇ ଜନେ ଚୁରେଇ ନେଲା ମୋର୍ ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ସଜନୀ ଗୋ, ଦୂତୀ କା ଗୋ ଭେଟିଛେ ସପନ। ହେ କି ସଜନୀ। ହେ କି କଲା କାନୁ ବା। ଆଗୋ ସପନ ସୁନ୍ଦରୀ ମୋର ସପନ ଆଲା, ଦୂତୀ ବସଲା ମୋର ମଝାରା କୁଲେ। ଆଗୋ ମା ଗୋ, ଭାଇ ଗୋ, ଜର ଆନୁଥିଲା ଗୋ ବା। ବା ମରି ଯାଉଛେ ଆର୍ ବସଲା ଧରିକିରି କୁଟି ଦଉଛେ ଗୋ ଦଦା। ତମକୁ ବସବେନି ମୋର କୁଲେ। ନି, ନି, କା ବାଲୁ? ଆଗୋ ଦୂତୀ, ମୋର କୁଲେ ଖା ବସ ନାଇଁ ବାଲି। ଦେଖ, ଶୁନ। ନାଇଁ, ନାଇଁ, ତତେ ଆସ ଆର୍ ବସା ବାଲା ମଝାର କୁଲେ। ମୁଇଁ ଯେ କାଣା କାଣା କହେବା କି କାଣା କାଣା ଦେବା କାଁ ସେ ବୋଲୁଛେ? ହେନ୍ତା ବଇନି। କାଁ ସେ ବୋଇଲା? ସପନ ସୁନ୍ଦରୀ ମୋର ସପନେ ଆଲେ ଆର୍ ମୋର କୁଲେ ବସଲେ ବଇନି। ଏ ହେ। ଆଗୋ ବା, ଇ କେତକ ଲଢ଼, ସେ କେତକ ଲଢ଼, ହେଟା କହ। ଆର୍ କୁଲେ ଯାଇକରି ବସେ ପିଲାର କୁଲ ନାଇଁ ଭାଙ୍ଗି ଯାଏ। ମା ଗୋ। ଦୂତୀ ଗୋ। ଉଆ, ଉଆ। ଆଗୋ ସପନ ସୁନ୍ଦରୀ ମୋର ସପନ ଆଲା, ଦୂତୀ ବସଲା ମୋର ମଝାର କୁଲେ। ଏ ବା, ତି କେତକ ଲଢ଼, ହେ କେତକ ଲଢ଼, କାଣା, କାଣା? କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଜୁଡ଼େ ଦେଲା ଗାଲେ। ଏ ମା। ଏ ଦେବା, ଅଛୁ କି ଗଲୁ ନ? କାଲ ମୁହାଁ ଚୁମା ପରା ଦେଇଛେ, ହେତି ଲାଗି ତ ଦୁହି ବେଳା ଗଲେ କେନ୍ତା ଚିହ୍ନା ଯେ। ଏ ବା, କେଚକେଚା କରିଦେଇଛେ ରେ। ଆରେ ଆବୁ, ଇଟା ସପନର କଥା। ଆପର ମାକଡ଼ ଆର୍ ମାକଡ଼ି ତମେ ବହୁତ ହିଟ କର। ଓହୋ, ସେ ସପନର କଥା କହୁଛ। ମୋର ସପନେ ଏନ୍ତା ହେଇଛେ। ଆର୍ ସତେ ଏନ୍ତା ହେଇଥିଲେ ତମକୁ କାମ ଇନକେ ଖାଇବା ଲାଗି ଡାକି ଦିତି ଭାଇ। ଇଟା କାଣାରେ ଏନ୍ତା ହେଇଛେ, ଟୁମକା ଟୁମକା ହେଇଗଲା ଲୋ। ଦୂତୀ ଗୋ, ଆଗୋ ସପନ ସୁନ୍ଦରୀ ମୋର ସପନ ଆଲା ବସଲା ମୋର ମଝାର କୁଲେ। କୁଲେ ବସି କରି ଲାଡ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଏ ତାର ହସି ନେ ଜରୁଥା, ଆର୍ ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥା ଧନ। ଏ ମା ଗୋ, ଯେତିଙ୍ଗାରେ ମରି ନେ ଏକ୍ସିଆ। ଏ, ତୁଇ ମଲେ ମତେ ଆର୍ କିଏ ଦେବା ରେ? ଏକ୍ସିଆ ବାଲା ଘର କେ ନିନ୍ଦା ହେବା ବୋଲଛେ, ନାହେଲେ ମରି ବି ଯାତି। ହେ ଗୋ, କାଁ ହସି ହସି ଟେ ହସୁଥିଲା ଗୋ? ଏ ଗଞ୍ଜା, କିଏ ଢିଲୁଛ ରେ? ଏତ୍କି ବେଲୁ ଆମକୁ ଡଣ୍ କରେ ନାଇଁ ଦିଅ ନ କାଁ? ସଜନୀ, ଏନ୍ତା ହସି ହସୁଥିଲେ ଯେ, ହଁ। ସେ ହସି ମହୁ କି ମିଠା ଯେ କିଛି ଜନା ନି ପଡୁଥାଏ। ମା, କାଁ ହସିର? ହସି ତ ଗୁଟେ ପ୍ରକାର ହସି ଅଛେ। ଆମେ ମାଇକିନା ମାନେ ଯେ ଯାର ଉପର କେ ଅତିରୁ ଅତି ଖୁସ ହେଇଗଲା ନା ଗୋ। କେନ୍ତା କରି ହସି ଜାନିଛୁ? କେନ୍ତା କରି ହସ? ଆଗୋ! ଏଟା ତ ବୁଢ଼ୀ ମାନେ ହେନ୍ତା କରି ହସନ୍ ଗୋ। ମା, କେତେ ପ୍ରକାର ହସି ଅଛେ? ତିନ୍ ପ୍ରକାରର ହସି ଅଛେ। ମା ଗୋ, ତିନ୍ ପ୍ରକାର? ହଁ। କାଁ କାଁ ହସି? ବୁଢ଼ୀ ହସି ଗୁଟେ। ହଁ। ମାଝି ହସି ଗୁଟେ। ହଁ। ଆର୍ ଟୁକିଲ ହସି ଗୁଟେ। ମା ଗୋ, ତୁଇ ସବୁ ଜାନିଛୁ? ହଁ, ହଁ। ବତା ତ କେନ୍ତା କରି ଯେ? ବତାମି? ହଏ। ଆଗ କେନ ଷ୍ଟାର୍ଟିଂ କରମି ପିଲା? ଗୁଡୁ। ମୁଇଁ ହାତ ତ କିଛି ନାଇଁ ସୁର ପାଉଛେ, ଖାଲି ଖାଇ ଜାନିଛେ। ନାଇଁ, ନାଇଁ, ଆଗ ଏଜ୍ ବାଲା ନୁ କରସି ନାଇଁ କାଁ? କେନ୍ତା କରି କହ ତ? ଏଜ୍ ବାଲା ମାନଙ୍କର ବୋଇଲେ ବୁଢ଼ୀ। ଓହୋ, ବୁଢ଼ୀ ବୋଇଲେ ଏଜ୍ କାଁ? ଉତରେଇ ଦେଲା ରେ, ଆମର ଦେବେନ ଢୁଲିଆ ଉତରେଇ ଦେଉଛେ। ଆଚ୍ଛା, ଏଇଟା ବୁଢ଼ୀ ମାନେ ଏନ୍ତା ହସନ୍? ବୁଢ଼ୀ ମାନେ ଏନ୍ତା ହସନ୍ ପିଲା। ବୋଇଲେ ଆର ଜନମରେ ତୁଇ ବୁଢ଼ୀ ହେଇଥିଲୁ? ମୁଇଁ ନାଇଁ କହ ତ ପିଲା, ବୁଢ଼ୀ ନାଇଁ, ଧାଙ୍ଗରୀ ହେଇଥିନି ଯେ ଅଧା ବୟସେ ମରିଗନି। ବୁଢ଼ୀ ହେମି ଘା ବୋଲଦି କରି ହେଟା। ଆଚ୍ଛା, ମାଝି ହସି କେନ୍ତା ହସନ୍? ମାଝି? ହଁ। କି ବୋଲେ ତ ୟଙ୍ଗ ଥିନି ବୋ ପିଲା। ହଁ, କେନ୍ତା ହସୁଥିଲୁ? ନାଇଁ କହ ତ। ତାର ଦାନ୍ତକେ କରିଦେଲା ରେ ବୁଆ। ଓହୋ, କାହାକେ ଆର୍ ଚିନ୍ତା ନାଇଁ, ଅଚିନ୍ତା। ଅଚିନ୍ତା। ଆଚ୍ଛା ହଉ, ଦୁଇ ନମ୍ବର ହସି ଗଲା, ଦୁତିକେ ଆର୍ ଗୁଟେ ହସି କହିଦେ। ଟୁକେଲ ହସି। ହଁ, ହଁ। କାଣା କହମି ରେ ପିଲା? ହଁ, ଯେ କହିଦେ। ହାଲେ କେରେଇ ଦେଲା ବୋ ବୁଆ। କାଣା? ତାର ଥୁତନା କେ। ଓହୋ। ଟୁକେଲ ହସି ଜାନ। କାଣା ଯଦି କହିଦେଲ ଟୁକେଲ ମାନେ, ଜଲଦି ଜଲଦି ଚିନ୍ତା କରିଦେବେ। ବୁଆ, ଏନ୍ତା ତ କଲା। ଫେର ବନା କରି ଖୁସ୍ ଯେନ୍ତା ହେଇଗଲେ। ଯେ ଦୁତି ଗୋ, ଆର୍ ଗୁଟେ କଥା କାଣା ଜାନଛ? କାଣା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ରଚି। ଏ ମା! ଦେଖିଦେଲା ବେଲୁ, ଏ ଗୋ ଦୁତି କମର ଜୀବନ ହେଉଥାଏ କସି। ଏନ୍ତା ଶାଢ଼ୀ ବୋଇଲେ ମୋର ମିତାନ୍ତା। କାଲିର ଘିନିଛନ୍ ସେ ହରେକ ବାଲା ଆମର ରଥ ଦୁତିଆ ନୁ 150 ଟଙ୍କା। ଆରେ ଏନ୍ତା ଶାଢ଼ୀ ବୋଲି ଦେଖଉଛନ୍। ଦେଖ ଗୋ, ଇଟା ପରେ 150 ଟଙ୍କିଆ ଶାଢ଼ୀ ତୁମେ ମାନେ ତ ବ୍ୟବହାର କରୁଛ। ମୁଇଁ ତ ଘିନି ଦେଇଛେଁ ଗୋ, ତମେ ତୁଇ କାଁ ଜାନବୁ ରେ ବାବୁ ଶାଢ଼ୀ ପୁଟାର କଥା, ତୁଇ ତ ଛୁଆ ଲୁ। ଓହୋ, ଆମେ ଶାଢ଼ୀ ପୁଟା କଥା କିଛି ଶୁନିପୋ। କାଣା ଜାନବୁ? ଆରେ ତମର ମେନ୍ତା ଶାଢ଼ୀ ନୁହେଁ ସେ, ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ। ଏନ୍ତା ଶାଢ଼ୀ ବୋଇଲେ କାଣା ସେଟା? ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ, ତାକର ଦିହେ ମ୍ୟାଚିଂ ହେଇଯାଉଥା। ବୋଇଲେ ଏନ୍ତା ଶାଢ଼ୀ ବୋଇଲେ ଏନ୍ତା ଶାଢ଼ୀ। ନାଇଁ ଗୋ, ମେଟ୍ ଶାଢ଼ୀ, ମେଟ୍ ଶାଢ଼ୀ। ଓହୋ, ଯେ ତଲେ ପକାସନ୍ ନା? ତଲେ ପକାସନ୍। ହଁ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ରଚି। ଦେଖିଦେଲା ବେଲୁ ଗୋ ଦୁତି କମର ଜୀବନ ହେଉଥାଏ କସି। ଆରେ ବିପିନ ବୋଲୁଛେ ନାଇଁ ପରା ତାକେ, ମୁଇଁ ତ କାନ୍ଦୁଥିବି ରାତି ଦିନ। ଆରେ ବିପିନ ବୋଲୁଛେ ନାଇଁ ପରା ତାକେ, ମୁଇଁ ତ କାନ୍ଦୁଥିବି ରାତି ଦିନ। ଆରେ ଦୁତି ଗୋ ଆଜି ଭେଟିଛେ ସପନ। ସଜନୀ ଗୋ ଭେଟିଛେ ସପନ। ହେ କି ସଜନୀ? ହେ କି ବାପା? ସେଇ ମୋର ଚନ୍ଦ୍ରବଦନୀ, ହଁ। ସେଇ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଘାନି ଦେବ ବୋଲି ମୁଇଁ ତମକୁ ଡାକିଛେ ଗୋ। ଏ ମା ଗୋ, ଇତି ଲାଗି ଏତେ କଥାବାର୍ତ୍ତା? ହଁ, ହଁ। ମୁଇଁ ଯେ କାଁ କଥା କହେବା କାଁ ସେ ରେ ବୋଲୁଛେଁ ଗୋ। ଆର୍ କାଁ କଥା କହେମି ଗୋ ଦିଦି, ତମର ମୋର କେଡ଼େ ଭାବ ଅଛି ଜାଣିଛ? କେଡ଼େ ଭାବ ଅଛି? କାଣା କହେବ ଗୋ ସଜନୀ? ଡୋଲା ଟାକର ଭାବ ରଖିଛୁ। ତୋର ବୁଆର ଥୁତନା ଟାକର ଭାବ, ଇ ଡୋଲା ଡୋଲା ଚିଡ଼ି ଚିଡ଼ି ପୁରା ଭାବ ଥିସି। ଦେଖ, ଡୋଲା କହେଲା ଡୋଲା ଆଡ଼ିକି ହେବା ବୁଝି। ଓହୋ, ଆଗୋ ଏ ବୁ। କାଁ ବଏଲ, କାଁ ବଏଲ, ମୁଇଁ ନାଇଁ ବୁଝିଲି। ବୁଝେଇ ଦେ, କହ। ବୁଝେଇ ଦେ। ଆମ ତମ ଠାନ ଭାବ ଅଛେ। ଭାବ ଅଛେ ଯେ କାଁ ହେଲା ସେଟା, କାଣା କହେଲା ଯେ ନାଇଁ ବୁଝିଲି ମୁଇଁ। ହେ। ମୋର ମାଇକେ ଘାନି ଦେବ ବୋଲି ତମକୁ ଡାକିଛେ। ଛି, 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 ମୁଇଁ ନାଇଁ ଯାଇପାରେ। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ିଦେନି ନ। କେଭନୁ ଛାଡ଼ିଦେଲ? 6 ମାସ ହେଲା। 6 ମାସ ହେଇଗଲା ନ। ହଁ। ହଁ, ହଁ। କେଭନୁ 6 ମାସ ହେଇଗଲାନୁ, ମତେ ନି କହେବାର୍। ଆର୍ ମାସେ ଅଛେ, ହେନ୍ତା ହେଲେ ପିଠା ପଣା ଖୁଏଇ ଯିମୁ। ତାର ମୁହାଁ ଥ ତ, ମୋର୍ କାମ ଧନ୍ଦା ଛାଡ଼ବାର 6 ମାସ ହେଲାନ ବୋଲୁଛି, ଜାନିଛୁ? ଓହୋ, ମୁଇଁ ଯେ ଦୁତିକେ 6 ମାସ ହେଇଗଲାନ କାହେଲେ। ଏ, ତାହେଲେ ମୁହାଁ ମନେ କହୁଛେ ବୋଲୁଥିବେ। ତାକର୍ କାମ ଧନ୍ଦା ଛାଡ଼ବାର 6 ମାସ ହେଲାନ। ଯେ ସଜନୀ, 6 ମାସ ହଉ କି ବର୍ଷେ ହଉ, ସେନେ କିଛି ନାଇଁନ। ଆଜି ଦିନେ ବାଗର ମୋର୍ କଥା ମାନ ଆର୍ କେଭେ ନାଇଁ ଯିବ। ଯିବି। କେନ୍ତା ହେନ୍ତା କଥା କହୁଛେ ବୋଲଛ? ହଏ, ହଏ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ମହରା ନାଇଁ ଖାଇବୁ, ବିଷ ପଛେ ଖାଇବୁ ଆର୍ ମହରା ନାଇଁ ଖାଇବୁ, ଜାନିଛୁ? ଏ ବୁଆ, ବିଷ ପଛେ ଖାଇବୁ। ଆର୍ ମହରା ନାଇଁ ଖାଇବୁ। ବିଷ ପଛେ ଖାଇବୁ ବୋଲୁଛେ। ନାଇଁ, ନାଇଁ, ବିଷ ଖାଇଲେ ଫେପଲ ମୁଣ୍ଡା ମୁଣ୍ଡାଟା ପାରସି। ହେଥିର୍ ଲାଗି ତ ମହରା ଖାଇବୁ ବୋଲଛେ। ଏଇଟା କୋଦାଲ ଗୁଟେ ଦେଇଦେବୁ, ଖାଇକରି ମରବା। ବାଇ ଚାନ୍ସ ଯଦି ଟଣ୍ଟିରେ ଅଲଝି ଗଲା ବେଲେ ଡାଙ୍ଗ ବୋଲଛୁ। ହଁ, ହଁ କରି ମରି ଯାସନ୍। ଦେଖିଲି ଦେ। ଦୂତୀ ଗୋ, ଆଁ? ମୋର୍ ମଲା ଟାଇମ୍ କେ କେନ ମରମି? ହଏ, ହଏ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଆହା। ସତ ନାଇଁ ପାରେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଏ ମା ଗୋ। ଏ ସତ ନାଇଁ ପାରେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଦୂତୀ ଗୋ, ତାକର ଉପରଙ୍ଗ ଗୁଣ ଚରିତ୍ର କେନ୍ତା ଜାନଛ? କେନ୍ତା ଗୋ ବା? ଆଗ ବୀଣା ଜିଣା ବଚନ ତାର। ବୟସରେ ଅଳ୍ପ ତାର ରେ, ରୂପ ଶୋଭା କି ମନୋହର। ବୀଣା ଜିଣା ବଚନ ତାର। ବୟସରେ ଅଳ୍ପ ତାର ଗୋ, ରୂପ ଶୋଭା କି ମନୋହର। ଏ ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ଏଡ଼େ ଯତନ କରି ଆର୍ ଗଢ଼ିଛେ କେନ୍ ବିଧିରେ, ଗଢ଼ିଛେ କେନ୍ ବିଧି। ଆଗ ଦେଖିଦେଲେ ମୋର୍ ମନ ନିଏ ଭୁଲାଗି ଗୋ। ଆରେ ଦେଖିଦେଲେ ମୋର୍ ମନ ନିଏ ଭୁଲାଗି। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା। ସତ ନାଇଁ ପାରେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଆଗ ଉଲଗିଟେ ହଉଛେଁ। ବିହା ହେଲନ? ଏ ମା ଗୋ। କିଏ ହେଲାନ? କିଏ ହେଲାନ ହେଲେ ବୋଲବା ବିହା। ଏ ବା। ହଁ। ସତା ମରିଯିବ? ଦୂତୀ ଗୋ। ୱା, ୱା। ଆର୍ କାଣା ହେଇଛେ ଜାନଛ? କାଣା? ଆଗ କୁଚି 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 ତାର୍ ବାଲ। ଆର୍ କାନେ ଶୋଭା ତାର୍ କାନ ଫୁଲ ରେ, ପାଦ ରୁଣୁ ଝୁଣୁ ପାୟଲ। ଏ କୁଚି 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 ତାର୍ ବାଲ। ଏ କାନେ ଶୋଭା ତାର୍ କାନ ଫୁଲ ଗୋ, ପାଦ ରୁଣୁ ଝୁଣୁ ପାୟଲ। ଏ ଆଖି ତାର୍ କୟଲ ତାର୍ କପାଲେ ସିନ୍ଦୁର। ଏ ମା ଗୋ। ଆଖି ତାର୍ କୟଲ ତାର୍ କପାଲେ ସିନ୍ଦୁର ଗୋ, କପାଲେ ସିନ୍ଦୁର। ଆର୍ ବସି କୁନା ସତାର ନୀତି ଭାଲଗି ଗୋ। ଆର୍ ବସି କୁନା ସତାର ନୀତି ଭାଲଗି। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ସୟନୀ। ହଏ କି ବାପା? ତାହେଲେ ତୁମର ଗୁଲଗୁଲା ସୁସୁରା ତୁମେ ସହି ପାରବ କେ କହ ତ? ନାଇଁ, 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 ମୁଇଁ ବା କାଁ ଗୋ ସହି ପାରୁ ନାଇଁ ପାରୁ, ପଥର ବି ପାନ୍ ହେଇଯିବା ତୋର ଗୁଲଗୁଲା ଦେଖିକରି, ଜାନିଛୁ? ବେଶ, ଏ କଥା କେ, ମୋର କଥା ଚିନ୍ତା କର। ଏ ବୁଆ, କନ୍ଦା ବୁବା ନାଇଁ କର। ଯିବ? ଯା, ଯିବାଟା ଯିମି। ସତେ ଯିବ? ହଏ। ହଏ ଗୋ ମୋର ଗେହ୍ଲେଇ ଦୂତୀ। ହଁ, ହଁ। ଏ ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ପେର୍ରି ଦୂତୀ। ଦେଖୁଛୁ? ନାଇଁ ଗୋ। ପ୍ୟାର ସେ କହୁଛେଁ ଦୂତୀ ବହିନୀ, ପେର୍ରି ହେଇଗଲା ସୁରେ ସୁରେ। ହଁ, କାଁ ହେଲା? ଚଲବା ଯେ ଖାଇଲା ପିଇଲା ଘର। ହଏ ଗୋ ମୋର ଗେହ୍ଲେଇ ଦୂତୀ, ଏ ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଏ ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଆରେ ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ ଗୋ, ଗୁଲଗୁଲା ନାଇଁ କରନ। ମତେ ଗୁଲଗୁଲା କରଲେ ଗୋ ଦୂତୀ। କାଁ କରବ? ତୁମର ଘରେ ଦେମି ମୁତି। କାଲ ମୁହାଁ, ମୁଇଁ ଇଟା ସେ କୁଷ୍ଠ ପଲେଇ ଆଇଲା କାଁ ରେ ବୋଲୁଛେଁ, ଦେଖ ତ। ନାଇଁ ଚିହ୍ନି ପାରଲୁ। କାଇଁ ଚିହ୍ନମି? ହେଥିର୍ ଲାଗି ସକ୍ ମାରିଦେଲା। ତୁଇ ଗୁଲଗୁଲା ହଇ ନାଇଁ ଜାନୁଛୁ, ଜାନୁଛୁ? ହଁ। ପିଲା। ଦୂତୀ ଗୋ। ହଁ। ମୁଇଁ ଆର୍ କାଣା କହେମି ଗୋ? ହେ, ହେ, ଇଟା ପରା ଜଣକର ବିପଦ ପଡ଼ିଥିଲା, ଦାଁତ ଦେଖାବା ପାଞ୍ଚ ଲୁକେ। ମା ଗୋ, ଆମର ବିପଦ ବାଲା। ଆଗୋ! ଆଇଁ? ହେନ୍ତା ଟକ୍ଚର କଥା ମତେ ନାଇଁ କହେବ। ନାଇଁ କହେମି ଆଗୋ, ତୁଇ ତ ହେନ୍ତା କରୁଛୁ। ଦେଖ, ରଜା ଘରର ପିଲା, ଇତାର କାଣା ଅଭାବରେ ବୋଲବେ ମତେ? ହଁ। ଯଦି ମୁଇଁ ଖାଲି ମୁଡ୍ ଗାଜିକିରି ମୁହଁ ଧୁନ୍ଦେରିକି ଯୁଉଛେ ବୋଲେ ଧୀରେ ଧୁନ୍ଦେରିକି ଯୁଉଛେ ବୋଲବେ। ହେଲେ ମୋର ବିପଦ ପସରା ସବୁ ମୁଇଁ ଚାପିକି ରଖିକିରି ହସିକିରି ଯାଏସି ମୁଇଁ, ଜାଣିଛ? ହଏ ଗୋ ବା। ହେ, ମୁଇଁ ସବୁ ଦୁଃଖ ରଖିକରି ତମେ ଆଇ ସୁଖୀ ନା, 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 ତାର ବୁଆ ତ ପାଞ୍ଚ ଲୁକିଆଟା ଗୋ, ଏଇ ବିଚରା ଆର୍ କାଣା ଏକ ଦୁକୁଲିଆ। ଦୂତୀ ଗୋ, ଆଗୋ ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ ଗୋ, ମତେ ଗୁଲଗୁଲା ନାଇଁ କରନ। ଆଗୋ ତୁମେ ନାଇଁ ଗଲେ ଦୂତୀ, ମୁଇଁ ଆଜି ଉଚକି ହେମି ରାତି ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ୟା ମା, କେନ୍ନା ଉଚକି ହେବୁ? କେନ୍ନା ଉଚକି ହେମି ଦୂତୀ? ହଏ। ମୁଇଁ ବଢ଼ିଆ ଗଛଟେ ଲଗ୍ ଠକେଇଛେ। କାଁ ଗଛ? ନାଇଁ ପିଲା, ଗଛେ ଉଚକି ହେମି। ଦୂତୀ ଘର ତୁଲିଆ ପାଟିକେ ଯିମି ବୋଇଲେ ପିଲାକେ ଉଚକି ଦେଇଛେ ବୋଇଲେ ଦୂତୀକେ ମାରବେ ପହେଲା। ଏ ବା, ତୁଇ ସବୁନେ ଉଚକି ହେବୁ ହେଲେ ଇ ଗାଁ ଥି ଉଚକି ନାଇଁ ହେବୁ। ଇ ଗାଁ ନିନ୍ଦା ହେଇଯିବା, ଏଟା ଚାଷ ବାଡ଼ିର ଦିନ, କେତେ ଜେଲଖାନା ଯାଉଥିବେ। ଇ ଗାଁର ସେ ମୁଡ଼ସେ ଦେଖବ ତ କେଡ଼େ ବଗିଚାଟେ ଅଛେ, କେନ୍ତା ବରକସ୍ ଗଛ ଖାଲି ଜଗା ହେଇଛେ, ଖାଲି କଦଳୀ ଗଛ। ହେ କଦଳୀ କେଡ଼ାରେ ମରମି। ଦୂତୀ ଗୋ, ଆଗୋ ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ ଗୋ, ଗୁଲଗୁଲା ନାଇଁ କରନ। ଏ ସତେ ଉଚକି ହେମି ରାତି ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଏ ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଏ ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଏ ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ।